ହାଏ ଗାଇସ୍, ଜୟ ମା ସମଲେଇ, ଜୟ ଜଗନ୍ନାଥ। ଆଉ କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ କି ସଭେ ଭଲସେ ଥିବେ। ଆଉ ମୁଇଁ ବି ବହୁତ ଭଲସେ ଅଛେଁ। ତ ଆଜିର ହଉଛେ, କାଣା କହେସନ୍ କି ପୋ ଜୁନ୍ତିଆ। ଆଉ ଇଟା କିନି ମୁଇଁ ଲାଗେ ତାର୍ 2 ଦିନର ଭିଡ଼ିଓ ଦେମି। 2 ଦିନର ଭିଡ଼ିଓ ତାର୍ ମାନେ ଏଡ୍ କରି କରି ଦଉଛେଁ, କାଲିର ଭିଡ଼ିଓ ଆଉ କିନି ଆଜିର ଭିଡ଼ିଓ ଦେମି। ତ ଫ୍ରେଣ୍ଡସ୍, ଆଜି ଦେଖୁନ୍ ମୁଇଁ ଟିକେ ଉପମା ଘାଟୁଛେଁ। ଆଜି ମୁଇଁ ଫେର୍ ଶୁଇ ପଡ଼ଲି, କେନ୍ତା ଯେ ଇଟା କିନି ଝୁମଡ଼ା ଲାଗୁଛେ ବୋଲେ ଶୁଇ ହେଇଯାଉଛେ ନ। ଆଉ କାଁ କର୍ମା, ମୁଇଁ କିନି ଟାଇମ୍‌କେ ଦେଖିଲି ବେଲେ ମତେ 6 ବାଜେ, ଏଇଟା 5 ବାଜି ସେମିତା ଲାଗଲା, ଦେଖିଲା ବେଲେ 6 ବାଜି ଯାଇଥିଲା ନ। ଆଉ ଆମର୍ ଘର୍ ତ ପୁରା ଅନ୍ଧରିଆ ଦିଶସି, ପୁରା ସେ ରାଏତ୍ ହେଇଛେ କେଁ ବଲବାର୍ କହେବ, ଯଦି ଭିତରୁ ଦେଖବ ବେଲେ। ବାହାରକେ ବାହାରଲେ ଯାଇକି ଜନା ଯାଏସି। ଆଉ ଲାଇନ୍ ଫେର୍ ପଲେଇ ଯାଇଥିଲା କିନି, ହେଥିଲାଗି ଜାନି ନାଇଁ ହେଲାନ। ଆଉ ମୁଇଁ ଏନ୍ତା ଉପମା ଘାଟୁଛେଁ, ଆମରଟା ଏନ୍ତା ମନ୍ କରସନ୍ ସେ ଆନ୍ଧ୍ର ମାନଙ୍କର୍ ମିତା। ଆଉ କିନି ସେ ସୁଖା ଉପମା ଟିକେ ପସନ୍ଦ ନାଇଁ କରନ୍। ହେବାରଟା ଇଟା ମୁଇଁ ତୁନ୍ ଚିନି ନାଇଁ ଦେଇ, ଲେକିନ୍ ଏନ୍ତା ଘାଣ୍ଟସି। ଆଉ ତ ଇଟା ଦେଖ କିନି ଭାତ୍ ହେଇଗଲାନ ବେଲେ କିନି ଗାଲି ନଉଛେଁ, ଗାଲି ନେଲେ ଟିକେ ଜଲ୍ଦି ହେଇଯିବା ବୋଲିକରି କିନି ଗାଲି ନଉଛେଁ। ଆର୍ ପଖାଲ୍ ଭାତ୍ ବି କରବାର୍ ଅଛେ କିନି, ହେଥିଲାଗି ଖରା ଲାଗି ଭଲ୍ ନାଇଁ ଲାଗବାର୍ ବୋଲଛନ୍ ଆଉ କହୁଛନ୍। ଗଲାନ 7:30 ପୁରା, ଆଉ ଖାଲି ଭାତ୍ ହେଇଛେ ନ, ଆଜି କିଛି ନୁହେଁ କରେ। ତେଲ୍ ପାଲ୍ କର ଟିଉସନ୍ ଦେଖ ପଢ଼ି ପଲେଇ ଆଇବି। 7:30କେ ସବୁଦିନ ଆଏସନ୍, ମଙ୍ଗଳବାର କି ମଙ୍ଗଳବାର ସକାଲୁ ପଢ଼ାସି। ବେଲେ ହେନ୍ତା ହେବାର୍ କର। ଆଉ କିନି ଇଟା ଗ୍ୟାସ୍‌ରେ କିନି ଦାଏଲ୍ ଟିକେ ବସେଇ ନେଇଥିଲି ବେଲେ କିନି ହେଇଗଲାନ ବାଲ୍ କର ବେଲେ ଇଟା ପରଝି ନଉଛେଁ। ଆଜି ତାପରେ ମତେ ରାଗ୍ ହେଇଯାଉଛନ୍, ରାଗ୍ ହେଲେ ମୁଇଁ କାଁ କରମି? ସବୁଦିନ ସମାନ ଯାଏସି କେଁ, ଶୁଇ ପଡ଼ଲି। ତାପରେ ଆଉ କିନି ମୋର୍ ବି ଭୁଲ୍ ଅଛେ, କାଏଁ ହେଲେ କି ଉଠୁନ୍ ସାର୍ ଯଦି ଗ୍ୟାସ୍‌ରେ ଦୁଇଟା ବସେଇ ନେଇଥିତି, ଗୁଟେ ଆଡ଼େ ଭାତ୍ ଆଉ ଗୁଟେ ଆଡ଼େ ଦାଏଲ୍ ବେଲେ କିନି ଜଲ୍ଦି ହେଇଯାଇତା। ମୁଇଁ ତ ଚୁଏଲ୍‌ର ଆଶ୍ରାରେ ରହୁଛେଁ, ଚୁଲ୍ହି ରାନ୍ଧମି ବୋଲିକରି କାଁ କରବି? ଆଉ ଯେନ୍ ଦିନର୍ କାମ୍‌କେ ସେନ୍ତା କହେମି। ଇଟା ମୁଇଁ କାଏଲ୍‌କା ବନେଇଥିଲି ଭିଡ଼ିଓଟା, କାଲିରର୍ ଭିଡ଼ିଓ ବେଲେ ଆଜି ତ ମୁଇଁ ବନେଇ ନା ପାରଲି। ବେଲେ ଇ କାମ୍ ତ ମୋର୍ ସବୁଦିନର୍ ଏ, ବନା ଚତରା, ରନ୍ଧା ବଢ଼ା, ସ୍କୁଲ୍ ଯ, ପଢ଼, ଖାଲି ଇ କାମ୍ ନ ଏ ବେଲେ ହେଥିର୍ଲାଗି ଇଟା ଭିଡ଼ିଓଟା ଦେଇନେଇଛେଁ। ତ ଇଟା କିନି ମୁଇଁ ରାନ୍ଧି ବାଢ଼ି ସାଏଲି, ଆଉ ଇଟା ବନ୍ଧା ଚତରା କରିନେଲି ନ। ବେଲେ କିନି ଟିଉସନ୍‌ର ଛୁଆମାନେ ପଲେଇ ଆସିଥିଲେ ନ ପଢ଼ି ଆବାର୍ କି, ବେଲେ ତାହାକୁ ଟିକେ ବନ୍ଧେଇ ବନ୍ଧା ନେସିରେ ଟିକେ ଅଟକ ବୋଲି ବେଲେ ହଁ ବୋଇଲେ। ଆଉ ଇଟା ମୁଇଁ କିନି ବନ୍ଧା ଚତରା କରିନଉଛେଁ, ତାପରେ ପଢ଼େଇ ସାରମି। ଆଉ କିନି ଇଟା ଦେଖ ମୋର୍ ଚୁଏଲ୍ ତାର୍ ମାନେ କିନି ପୁରା ଧସ୍କି ଯାଇଥିଲା। ଚୁଲ୍ହି ରାନ୍ଧଲେ ଗୁଟେ ଇଟା ଅସୁବିଧା, ପୁରା ତତି ତତି କିନି ମୁଇଁ ଫେର୍ ଦେଖ ସବୁ କିନି କୁଇଲାକେ ଅଲଗେଇ ନେସି, ଜହ ନା ତତବା ତେଲ୍ ଏଇଟା ଚୁଏଲ୍ ଆଉ ନା ଭାଙ୍ଗି ବୋଲିକରି। ଫିର୍ ବି ଏନ୍ତା ହେଇଯାଉଛି, ଘାଏକେ ଧସ୍କି ଧୁସ୍କା ଯାଉଛି ବୋଲେ କିନି ଫେର୍ ମାଏଟ୍ ଟିକେ ଇଟା ଦେଇ ନେଇଥିଲି। ମୋର୍ ପଗ୍ ଏ ବେଲେ ନୂଆ ଜିନିଷ୍ ତ କିଛି ନାଇଁ କରନ୍ ବୋଲିକରି କିନି ନାଇଁ କରି। ବେଲେ ହେଟା ଆମେ ଚାଉଲ୍ ଚୁଲା ଦେଇ ସାଇଲୁ ବେଲେ କିନି ଏଟା ମାଏଟ୍ ଟିକେ ଦେଇ ନେସି। ମତେ ଏଇଥିଲେ କେତେ କୁରକୁରଉଥିଲେ ତାପରେ କି ମାଏଟ୍, ଦେଖ ତ ଚୁଏଲ୍‌ର ଅବସ୍ଥା କେନ୍ତି କରିଛ, ଆର୍ ଇଟାକେ ଭିଡ଼ିଓ ଦଉଛ, ଲୋକ୍ କାଁ ବୋଲବେ, କେନ୍ତା କହିଛି ରେ ବୋଲବେ ଆର୍ କହୁଥିବେ ବୋଲିକରି ବୋଲୁଥିଲେ ଯେ ଯାଁ ବୋଇଲେ ବୋଲୁନ୍, ହେଲେ କାଁ କରମି? ଇହାଯେନ୍ ତ ମାଏଟ୍ ଦେଇ ନା ବନେଇ ତ କେନ୍ଥି ଦେମି ବୋଇଲି ଆର୍ କହେଲି ପାଲକର ତାହାକୁ। ଗ୍ୟାସ୍ ତୁନ୍ ହେଲେ ନା ରାନ୍ଧ ତ କେଁ ବୋଲିକରି ବୋଲୁଥିଲେ ଯେ ନାଇଁ ରାନ୍ଧିନ ମୁଇଁ ବୋଇଲି ଆର୍ କହେଲି। ଆର୍ ଏଟା ମାଏଟ୍ ଟିକେ ଦେଇ ନଉଛେଁ ପାଲକର। ଗଲା ଥର କିନି ମାଏଟ୍ ଦେଇଥିଲି ଯେ କିନି କୁହଲା ଯାଇ ନା ପାରୁଥାଇ, ବେଲେ ଫିର୍ ପୁରବାର୍ କେ ପାଲକର ମତେ ପଡ଼ିଥିଲା। ବେଲେ ହେଥିଲାଗି କିନି ଗଞ୍ଜଟା ବସେଇ ଦେଖୁଛେଁ କୁହଲା ଯାଉଛି କି ନାଇଁ ବୋଲିକରି ଯେ। ଆଉ ଏନେ ମାଏଟ୍ ମୁଟା ଦେଇନେଲି ନ, ଯାଉଛେଁ ସବୁ ଖୁରିକିନା ଫିର୍ ପକେଇଛେଁ, ଯାଉଛେଁ କିନି ସବୁକେ ମଜାମୁଜି କରି କରି କିନି ଗାଧେଇ ଯିମି, 9:30 ହେଇଗଲାନ। ଆଉ କାଏଲ୍‌କା କିନି ଗୁଟେ ବହେନ୍‌ର ବ୍ଲଗିଂ ଭିଡ଼ିଓ ଦେଖିଲି ଯେ ସେ କହୁଥିଲେ କି ମତେ କଥା ଲୋକ୍ ଏନ୍ତା କହେସନ୍ ସେନ୍ତା କହେସନ୍ ବୋଲିକରି କହୁଥିଲେ ଯେ କିନି ହେ କଥାଟା କିନି ସଭେ ଯେତେ ବ୍ଲଗର୍ ଅଛନ୍ କିନି ସମକୁ କହେସନ୍। ଆଉ ହେନ୍ତା ଲୋକର୍ କଥା ଶୁନଲେ ତ କିନି ସେ ନାଇଁ ଚଲିପାର। କାଁ କହେସନ୍ କି ଯେନ୍ ଭୁକେ ମଲେ ଦିଅନ୍ ନାଇଁ ଆଉ କିନି କଲେ ସହନ୍ ନାଇଁ ଯେନ୍ ବୋଲସନ୍, ହେନ୍ତା କଥା ଏନ। ଆଉ ଆମେ ତ କିଛି ଭୁଲ୍ ନାଇଁ କରବା, ଆମର୍ ଯେନ୍ଟା ଡେଲି ରୁଟିନ୍ ଆମେ ଯେନ୍ଟା କରୁଛୁଁ ସେଟାକେ ଦେଖୁଛୁଁ କି ଅଲଗା କାଣା କରୁଛୁଁ ଯେ କାଣା ଅଛି? ତ ଆମର୍ ଘରର୍ ଲୁକେ ସପୋର୍ଟ କରୁଛନ୍, ଆମକୁ କର ବୋଲୁଛନ୍, ମୋଟିଭେଟ୍ କରୁଛନ୍। ସେମାନେ ତ ଭିଡ଼ିଓ ଆନିକରି ଦଉଛନ୍ ଆମକୁ, ଛାଡ଼ ଏଟା ଲୋକ୍ ଦେଖିବେ ବୋଲୁଛନ୍। ଆଉ ବାକି ଲୋକର୍ କଥା ଆମର୍ ଶୁନବାର୍ ନାଇଁନ। ଆଉ ସେ କାଣା କହେସନ୍ କି ବଝା କୁକୁର୍ ତ ଭୁକବେ ଏଖା, ତ ସେ ଭୁକୁଛେ ବୋଲିକରି ଇ ଲୋକ୍ ଭୁକି ଯିବୁ କେଁ? ତ ଯିଏ ଯେନ୍ତା କରବା କରବୁ ନ। ଆଉ ମୁଇଁ ତ କିନି ସବୁବେଲେ କହେସିଁ, ଆଉ ଆଜି ଫେର୍ କହୁଛେଁ କି ମୁଇଁ ଭାଗ୍ୟ କରିଥିଲି ଯେ ଏନ୍ତା ହଜବେଣ୍ଡଟେ ପାଏଲି, ଯେ କି ମତେ ସପୋର୍ଟ କରସନ୍, ନା କି ବାନ୍ଧି କରି ରଖସନ୍, ଏନ୍ତା ନା କର୍, ସେନ୍ତା ନା କର୍। କାଏଁ ହେଲେ ସେ ଜାନିଛନ୍ କି ମୁଇଁ କେନ୍ଟା ଭୁଲ୍ କରୁଛେଁ ଆର୍ କେନ୍ଟା ଠିକ୍ ଆଏ। ମୋର୍ କେତେ ଲିମିଟ୍ ଆଏ ଯେ କିନି ମୁଇଁ ଭଲ୍ ଭାବେ ଜାନିଛେଁ, ଆଉ ମୁଇଁ ଲିମିଟ୍ କ୍ରସ୍ ନାଇଁ କରେଁ ବୋଲିକରି ସେ ଜାନିଛନ୍, ଆଉ ମତେ ବହୁତ୍ ବିଶ୍ୱାସ୍ ବି ନା କି ଖାଲି ମୋର୍ ହଜବେଣ୍ଡ, ମୋର୍ ଶାଶ୍, ଶଶୁର୍, ମୋର୍ ଦେଢ଼ ଶାଶ୍ ମାନେ, ମୋର୍ ଜେଠେନ୍, ସଭେ ମତେ ସପୋର୍ଟ କରସନ୍ ଆର୍ କହେସନ୍। ମୋର୍ ଶାଶ୍ ତ କହେସନ୍ କି ଯେତେବେଲେ ବି ଭିଡ଼ିଓ ବନାବ ମତେ କହେବ ଯେ ମୁଇଁ ସେ ଟାଇପ୍‌ର ଥିମି, ଆଉ ମତେ କହିନେଇଥିବ ଆଘରୁ ବୋଲସନ୍ ଆର୍ କହେସନ୍। ନାଇଁ ତ ଲୋକ୍ ପିଲା ଆମର୍ ଗାଁ କିଏ କିଏ ଦେଖୁଛନ୍ ବେଲେ ମତେ କହେସନ୍, ବିରିଝାସନ୍ ବୋଲସନ୍ ଆର୍ କହେସନ୍। ଆଉ ମୋର୍ ଜେଠେନ୍ ତ କିନି ଯେତେବେଲେ ମୁଇଁ କାମ୍ କରୁଥିମି କିନି, ନା ପାରଲେ ବେଲେ ଆନଦେ, ମୁଇଁ ଭିଡିଓ ବନେଇନେମି ବୋଲିକରି କହେସନ୍ ଆଉ ପାଲକର୍ ବନେଇ ନାଏସନ୍। ତ ହେତ୍କି ସପୋର୍ଟ କରୁଛନ୍, ତ ଆମର୍ ବାହାରିଆ ଲୋକର୍ ଶୁନବାର୍ ନାଇନ। ତ ଆଜିର ଭ୍ଲଗ୍‌ରେ ଫ୍ରେଣ୍ଡସ୍ ସେତ୍କି ହିଁ, ମିଲମା ଫେର୍ ନେକ୍ସଟ ଭ୍ଲଗ୍‌ରେ। ରହୁଛେଁ, ଜୟ ଜଗନ୍ନାଥ। ଆଶା କରୁଛେଁ କି ସଭେ ଭଲସେ ହେନ୍ତା ଥିବେ। ଆଉ ଦେଖୁନ୍, ଆମର୍ ସ୍କୁଲରେ କେତେ ସୁନ୍ଦର ମନ୍ଦାର ଫୁଲ୍ ଆର୍ କେଡ଼େ କେଡ଼େଟା ପୁରା ଫୁଟିଛେ ଯେ।